ନାରୀମାନେ ସିନ୍ଦୁର ଲଗାଲେ ବିବାହିତା ବୋଲି ଜାନସୁଁ। ପୁରୁଷମାନଙ୍କର କେଉଁ ଗୁଣ ଦେଖି ବିବାହିତା ବୋଲି ଜାନମୁ? ତ ନାରୀମାନେ ସିନ୍ଦୁର ଲାଗି ବିବାହ ହେଇଛେ ବୋଲି ଜାନସୁଁ। ହଁ। ହେଲେ ପୁରୁଷମାନଙ୍କର କେନ୍ ଜିନିଷ ଦେଖିଲେ, ହଁ, ବିବାହିତା ବୋଲି ଜାନମୁ ବୋଇଲେ? ସଖା, ହଁ। ତ କୃଷ୍ଣ କାହିଁକି ମଥୁରାରେ ଜନ୍ମ ହେଲେ? ହଁ। ଆଜ୍ଞା, ଇ ଷ୍ଟୋରିଟେ ଧରି ଦେସି, ଆପଣଙ୍କର ପ୍ରଶ୍ନ ଦେଇଦେମି। ବେଶ, ବେଶ। ଖାଲି ପ୍ରଶ୍ନ କହୁଥିମି ବୋଲେ ଡଁଡ଼ର ମିଠା ନାଇଁ ଲାଗେ। क्या बात, क्या बात। ସଖା, ଇଆଡୁ ଟିକେ, ସିଆଡୁ ଟିକେ। କେନ୍ତା ହେଇଛେ ଜାନିଛୁ କାଁ? ହଁ, ହଁ। ଇ ତ୍ରେତୟା ଯୁଗରେ ରାମଚନ୍ଦ୍ର ରାବଣକେ ବିନାଶ କଲେ। ବିନାଶ କଲେ। ଆର୍ ଦିନେ ସୁଧର୍ମା ସଭାକେ ରାମଚନ୍ଦ୍ର ଯାଇଛନ୍। ବେଶ, ବେଶ। ଯେତେବେଳେ ସୁଧର୍ମା ସଭାକେ ଯାଇଛନ୍, ରାମଚନ୍ଦ୍ରକେ ସ୍ଥାନ ନାଇଁ ଦେଲେ। ହଁ। କାଁ ହେଲା ଯେ? କାଁ ହେଲା ଯେ? ଇ ରାମଚନ୍ଦ୍ର ଯୁଗେ ଯୁଗେ ଜନ୍ମ ହେଇକରି ଅସୁରକେ ମାରୁଛେ। ହଁ। ଆର୍ ରାମଚନ୍ଦ୍ରର ଭଲିଆ ବ୍ରହ୍ମାଣ୍ଡେ ପାପୀ ନାଇଁ। ମୋର ଲେଖେନ୍ ପାପୀ ହେଲା ଆର୍ କିଏ ଅଛେ? ଆର୍ ତାହାକେ ବିଲକୁଲ ସ୍ଥାନ ନାଇଁ ଦଉଁ ବୋଇଲେ। क्या बात। ରାମଚନ୍ଦ୍ର କାନ୍ଦି ପକାଲେ। ହଁ, ହଁ। ତାଙ୍କର ଆଖିରୁ ଲୁହ ଗଡ଼ିଗଲା। ସେ ଲୁହରୁ ଗୁଟେ ପୁରୁଷ ଉତ୍ପନ୍ନ ହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ରାମଚନ୍ଦ୍ରଙ୍କର ଆଖିର ଲୁହରୁ ଗୁଟେ ପୁରୁଷ ଜନ୍ମ ହେଲା। ପୁରୁଷ ଜନ୍ମ ହେଲା। ସେ ପୁରୁଷ ନା କାଳନେମି ଦୈତ୍ୟ। क्या बात, क्या बात। ସେ କାଳନେମି ଦୈତ୍ୟକେ ରାମଚନ୍ଦ୍ର କହେଲେ, ରେ କାଳନେମି, ହଁ, ହଁ। ଇ ଦେବତାମାନେ ମତେ ସୁଧର୍ମା ସଭାରେ ସ୍ଥାନ ନାଇଁ ଦେଲେ। ହଁ। ତୁଇ ଯା, କଂସ ରୂପରେ ଜନ୍ମ ହେବୁ। ଆର୍ ଇ ଦେବତାମାନକେ ଅତ୍ୟାଚାର କଲେ ବୈକୁଣ୍ଠରେ ମୋର ପାଁ ତଲେ ମୁଡ଼ିଆ ମାରେ। ଆଚ୍ଛା, ଆଚ୍ଛା। ତୁଇ କଂସ, ମୁଇଁ କୃଷ୍ଣ ଅବତାର ହେମି ଆର୍ ତତେ ବିନାଶ କରମି ବୋଇଲେ। ହଁ। ସଖା, ତ ସେ କାଳନେମି ଦୈତ୍ୟ ଯେତେବେଲେ କଂସ ରୂପରେ ଜନ୍ମ ହେଲା। ହେ ଭକୁଆଟା ଯେ କଂସ ରୂପରେ ଜନ୍ମ ହେଇଛେ। କେନ୍ତା? ମୁଇଁ ହେଇଥିଲେ ନି ବୋଲିଥିତି। ତୁଇ ନି ହେଇଥିତୁ? ମୁଇଁ ନି ବୋଲିଥିତି। ତ କେନ୍ତା? ତୁଇ ମୋର ଆଡୁ ଗୁଛାରେ କହେବୁ ମତେ, ତୁଇ ଯା ଭାଙ୍ଗମୁଡାରେ ଥିବୁ ଯେ, ମୁଇଁ ତତେ କୃଷ୍ଣ, ମୁଇଁ ତତେ ଯିମି ଆର୍ ଭାଙ୍ଗମୁଡାରେ ମାରମି ବୋଲବୁ ଯେ ମୁଇଁ ହଁ ବୋଲମି? ମୁଇଁ ସବକନୁ ଜିତସି ରେ ଗଣେଶ, ତୋର୍ ନେ ହାରି ଯାସି କେନ୍ତା? କେନ୍ତା? ହରେ ବେଡ଼ା, ଇ ପ୍ରଭୁଙ୍କର ଆଦେଶ କିଏ ପାଳନ ନାଇଁ କରେ। ଭଗବାନ ଯାହାକେ କୀଟ ରୂପେ ଜନ୍ମ ହ ବୋଲବେ, କୀଟ ରୂପେ ଜନ୍ମ ହ। ତବ ପଦାରବିନ୍ଦରେ କୋଟି କୋଟି ପ୍ରଣାମ। ଆୟୁଷ୍ମାନ ଭବ ପୁତ୍ରବତୀ। ଏ ବା, ମତେ ହେଟା ନି କରବୁ, ଗର୍ଭବତୀ ପଛେ କରବୁ ଆର୍ ପୁତ୍ର। ସଖା, ସେ କଂସ ଯେତେବେଳେ ପୃଥିବୀରେ ଅତ୍ୟାଚାର କରିଦେଲା, ଆରେ କଂସର ଅତ୍ୟାଚାର ଦେଖି ବାବୁରେ ଧରିତ୍ରୀ ମାତା ଯେ ହୋଇଲା ଦୁଃଖୀ। ବାବୁ ଇ ଧରିତ୍ରୀ ମାତା ଯେ ହୋଇଲା ଦୁଃଖୀ। କଂସର ଅତ୍ୟାଚାର ଦେଖି, କଂସର ଅତ୍ୟାଚାର ଦେଖି। ସଖା, ସେ କଂସ ଯେତେବେଳେ ଅତ୍ୟାଚାର କଲା, ଇ ଧରିତ୍ରୀର ମୂର୍ଦ୍ଧନା ଯେତେବେଳେ ଫାଟିଗଲା, ଆଚ୍ଛା, ଆଚ୍ଛା। ମା ପୃଥିବୀ ଦେବୀ ସହି ନି ପାରିଲେ। ହଁ, ହଁ। କାହିଁକି ସହି ନି ପାରିଲେ? କାହିଁକି? ଆରେ ବ୍ରହ୍ମାଙ୍କର ବରେ ବଳିଆର ହୋଇ, ବ୍ରହ୍ମାଙ୍କର ବରେ ବଳିଆର ହୋଇ, ଆରେ କଂସ ରାଜା ବାବୁରେ ମାରୁଛେ ଚାକି। କଂସର ଅତ୍ୟାଚାର ଦେଖି। ସଖା, ବ୍ରହ୍ମା ଯେତେବେଳେ କଂସକେ ବର ଦେଇ ଦେଇଛନ୍, ସେ ବ୍ରହ୍ମାର ବର ବଳିଆର ହେଇକରି ପୃଥିବୀକେ ଅତ୍ୟାଚାର କରିଦଉଛନ୍। ଆଚ୍ଛା, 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 ଆଚ୍ଛା। ତାର ଭାରା ଧରିତ୍ରୀ ମାତା ସହି ନି ପାରୁଛନ୍। ସହି ନି ପାରବାର। ସେ ଧରିତ୍ରୀ ମାତା କେନ୍ତା କଲେ? ହଁ। ଆରେ ଧରିତ୍ରୀ ମାତା ଯେ ବୈକୁଣ୍ଠ ଗଲେ, ମୋର ପାଦ ତଳେ ମିନତି କଲେ। ଧରିତ୍ରୀ ମାତା ଦେବତାଙ୍କର ସହ ଯେତେବେଳେ ବୈକୁଣ୍ଠକେ ଯାଇଛନ୍, ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନି ହେବ, ଆର୍ ଇ ଦୁଷ୍ଟ କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବା। ଇ ସମୟରେ ବିଷ୍ଣୁ ଭଗବାନ କେନ୍ତା କାଁ ବୋଲଛନ୍? କାଁ ବୋଲୁଛନ୍? ଆର୍ ସେ ବୋଇଲେ ତୁମେ, ସେ ବୋଇଲେ ନିଶ୍ଚେ କଂସକେ ମାରିବି। ସେ କଂସକେ ମାରିବି। ଏ ତୁମେ ଦେବଗଣ ଚାଲ ହୋଇନ ସୁଖୀ, ଏ କଂସର ଅତ୍ୟାଚାର ଦେଖି। ଆର୍ ଗୁଟେ ଆଜ୍ଞା କେତେ ଟଙ୍କା ଅର୍ପଣ କରିଛନ୍, ହେଲେ କାଁ କରବୁ, ଗୁଟେ ଦେଇଛନ୍। Love letter. ବିଷ୍ଣୁଙ୍କ ଅନେକ ଅବତାର ଅଛି, କିନ୍ତୁ କଲିଯୁଗେ କାହିଁକି ରାମକୃଷ୍ଣଙ୍କ ନାମ ମହାମନ୍ତ୍ର ରୂପେ ଜପ କରନ୍ତି? ସଖା, ତ କାଁ ହେଇଛେ, ସେ କଂସକେ ମାରବାର ଲାଗି ଯେତେବେଲେ ବିଷ୍ଣୁ ଭଗବାନକେ ସ୍ତବ କରୁଛନ୍ ଦେବତା ମାନେ, ବିଷ୍ଣୁ ଭଗବାନ କେନ୍ତା କଲେ ଜାନଛୁ? କେନ୍ତା କଲେ? ଆରେ ଦୁଇ ଭାଗ ମୁହିଁ ହୋଇଲି, ଏ ଅର୍ଦ୍ଧେ ଚନ୍ଦ୍ର ସେନା ହୋଇଲି ମୁଇଁ, ଅର୍ଦ୍ଧେ ଚନ୍ଦ୍ର ସେନା ହୋଇଲି। ସଖା, ଆମର ଡୁଡୁଆ ମାନେ କାଁ ବୋଲସନ୍? ରାମଚନ୍ଦ୍ର ଯେତେବେଲେ ରାବଣକେ ମାରିକରି ବାଟେ ବନଭୋଜି ଗଲେ, ହନୁମାନ ମନ କରିଥିଲା ସୀତାକେ ଯେ ରାମଚନ୍ଦ୍ର ଭଗବାନ ଅଭିଶାପ ଦେଇଛନ୍, ତୁଇ ଚନ୍ଦ୍ର ସେନା ହେବୁ ଆର୍ ମୁଇଁ କୃଷ୍ଣ ହେବି। କୃଷ୍ଣ ହେବି ବୋଲି। କିନ୍ତୁ ଯେତେବେଲେ ଦେବତାଙ୍କର ଅତ୍ୟାଚାର ସହି ନି ପାରଲେ, ଭଗବାନ ବିଷ୍ଣୁ ଦୁଇ ଭାଗ ହେଲେ। ଆଚ୍ଛା, ଆଚ୍ଛା। ଅଧେ ଚନ୍ଦ୍ର ସେନା ହେଲେ, ଆର୍ ଅଧେ କୃଷ୍ଣ ହେଲେ। କୃଷ୍ଣ ଭଗବାନ ହେଲେ। ଏଟା ହରିବଂଶ କଥା ଦେଖୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ଆରେ ଦୁଇ ଭାଗ ମୁହିଁ ହୋଇଲି, ଅର୍ଦ୍ଧେ ଚନ୍ଦ୍ର ସେନା ହୋଇଲି, ଅର୍ଦ୍ଧେ ଚନ୍ଦ୍ର ସେନା ହୋଇଲି। ଦୁଇ ଭାଗ ମୁହିଁ ହୋଇଲି, ଅର୍ଦ୍ଧେ ଚନ୍ଦ୍ର ସେନା ହୋଇଲି ମୁଇଁ, ଅର୍ଦ୍ଧେ ଚନ୍ଦ୍ର ସେନା ହୋଇଲି। ସଖା, ଭଗବାନ ଅର୍ଦ୍ଧେ ଚନ୍ଦ୍ର ସେନା ହେଲେ, ଆର୍ ଅର୍ଦ୍ଧେ କୃଷ୍ଣ ଭଗବାନ ହେଲେ। ତ କୃଷ୍ଣ ଭଗବାନ କାହାର ଗର୍ଭରେ ଜନ୍ମ ହେଇଛନ୍? ଆରେ ଜନ୍ମ କଲା ମତେ ମାତା ଦେବକୀ, କଂସର ଅତ୍ୟାଚାର ଦେଖି। ଆର୍ ଗୁଟେ ଆଜ୍ଞା 50 ଟଙ୍କା, ଆର୍ ଗୁଟେ ଲଭ୍ ଲେଟର। ହଁ। ମୁଇଁ ଖାଲି ପଢୁଥିମି ନ। ତିନଟା କାଗଜ ଦେଲେ ନ। ଶୁନ ତ। ପିନ୍ ତ ମୋର୍ ପାଖେ ନାଇଁ ଆଜ୍ଞା। ପିନ୍ ପାଖେ ଯା। ସେ ନମ୍ବର ମାନେ ଲେଖଲାଟା ତୁଇ ରଖୁଛୁ, ଆର୍ ଇଟା ଅକ୍ଷର ଲେଖଲାଟା ମତେ ଦଉଛୁ। ଦେଖ ହୋ, ହେଟା ବି ଦେତୁ ବୋଲେ ଭଲ୍ ଲାଗତା ଟିକେ। ଇଟା ସବ୍ ଗଦେଇଥିମି ରେ ବେଟା, ସକାଲ ପାଗେ ତତେ ଗନି ଦେମି ଆର୍ ପଲାମି। ସବ୍ ଗନି ଦେବୁ? ହଁ। ବୋଇଲେ ଇଟା ଲେଖା ହେଇଛେ। ହଁ। ଶ୍ରୀକୃଷ୍ଣ ଭଗବାନ କାହିଁକି ଗଧପାଦ ଧରିଥିଲେ ଏବଂ କାହାର ପାଇଁ ଗଧପାଦ ଧରିଥିଲେ? ଆଜ୍ଞା କହିଥିଲେ ଆଜ୍ଞା 5 ମିନିଟରେ କହେବ ବୋଲି। ହଁ, କହ। 5 ମିନିଟ ତକ ନେଇ ଯାଉଁ, 1 ମିନିଟରେ କହେମା। କହ, ଛାଡ଼ ମାଲ ଗୁଡ଼ା ଗୁଡ଼ା କରି। ସଖା, ତ କେନ୍ତା ହେଇଛେ ଜାନିଛୁ କାଁ? ଆରେ ସତ୍ୟ ଯୁଗେ, ଆର୍ ସତ୍ୟ ଯୁଗେ ବିଶ୍ୱାବସୁ ନାମେ ଋଷି ଥିଲା ହୋ, ଋଷି ଥିଲା। ତାହାର ପତ୍ନୀର ନାମ, ତାହାର ପତ୍ନୀର ନାମ ଏ ଅଟେ କାମସରା ହୋ, କାମସରା। ଗଣେଶ, ସତ୍ୟ ଯୁଗରେ ବିଶ୍ୱାବସୁ ଋଷି ଥିଲେ, ତାଙ୍କର ପତ୍ନୀଙ୍କର ନାଁ କାମସରା। ସେ ବିଶ୍ୱାବସୁ, ସେ ତାଙ୍କର ଆଶ୍ରମରେ ଅନେକ ଶିଷ୍ୟମାନକେ ପାଠ ପଢ଼ଉଥିଲେ। ଯେତେବେଳେ ଅନେକ ଶିଷ୍ୟକେ ପାଠ ପଢ଼ଉଛନ୍, ସେଥିର୍ ଭିତରୁ ଗୁଟେ ଶିଷ୍ୟ କେନ୍ତା କଲା? କେନ୍ତା କଲା? ଆରେ ବୃନ୍ଧସରା ବୋଲି ବାବୁ, ସେ ପୁତ୍ରର ନାମ ରେ, ତାର ନାମ। ସଖା, ସେ ବୃନ୍ଧସରା ଶିଷ୍ୟ କେନ୍ତା କଲା? ତ ବିଶ୍ୱାବସୁ ଋଷିଙ୍କର ପତ୍ନୀ କାମସରା। ବେଶ, ବେଶ। ସେଇ ବୃନ୍ଧସରା କେନ୍ତା କଲା? ଆରେ କାମସରା ମାତାକୁ ସେ କରିଲା ହରଣ ରେ, କଲା ହରଣ। କାମସରା ମାତାକୁ ଯେ କରିଲା ହରଣ ରେ, କଲା ହରଣ। ତ ବିଶ୍ୱାବସୁଙ୍କର ପତ୍ନୀ କାମସରାକେ ଯେତେବେଳେ ହରଣ କରିଦେଲା ନିଜର ଶିଷ୍ୟ ହେଇକରି, ଇ କଥା ବିଶ୍ୱାବସୁ ଋଷି ଜାଣି ପାଇଲେ ଯେ କାଁ ବୋଲିକରି ଅଭିଶାପ ଦେଲେ। କାଁ ବୋଇଲେ? ଏ ଆରେ ମୃଦୁସରା, ତୁହି ମନ୍ଦ କର୍ମ କଲୁ। ଆରେ ମୋହର ଭାରି କଥା। ସଖା, ଇନୁ ଆର୍ ତିଷ୍ଠି ପାରମା କି ନି ହୋ? କାଁ ହେଲା ଯେ? କାଁ ହେଲା କହ ତ? ଆରେ ବେଟା, ଯେତେଟା ଦେଲେ ନ ଆଜ୍ଞା ମାନେ। ହଁ। ହେଟା ବି ଦେ ପଢ଼ମି। ଆନ୍ସର ଧର ହେଲେ। ଏଟାକେ ତଲେ ରଖଲେ ଅକ୍ଷର ଝଲ ଝଲ ଦିଶସି। ଶମୀ ବୃକ୍ଷ ଉତ୍ପତ୍ତି ବାବଦରେ ବୁଝାଇ ଦିଅ। ଦ୍ରୌପଦୀଙ୍କର ପଞ୍ଚପୁତ୍ରଙ୍କର ନାମ କଣ? କିଏ କାହା ଔରସରୁ ଜନ୍ମ ହୋଇଛନ୍ତି ଏବଂ କେଉଁ ଅଭିଶାପରୁ ତାଙ୍କ ମୁଣ୍ଡ କାଟ ହୋଇ ମୁକ୍ତି ପାଇଛନ୍ତି? ଇତିଶ୍ରୀ ଅମକ ଢିମକ ଚଣ୍ଡୀ ବୁରଗୁଡ଼ ତିନି ପୀଠ। ଇଟା 4 ନମ୍ବର ଚିଠି ହେଲା। ଗୁଟେ ଚିଠିର ଉତ୍ତର ଦେଇଛୁଁ, ଆର୍ ଗୁଟେ ଚିଠିର ଉତ୍ତର ଦଉଛୁଁ, ଆର୍ ଦୁଇ ଚାର୍ ଚିଠିରଟା ଦେମୁ, ଆର୍ ତାପରେ ଇ ଚିଠିରଟା ଦେମୁ ଆଜ୍ଞା, ଦୂତୀ ଆସଲେ ଦେମୁ ଇଟା। ସଖା। କାଁ କରି ଚିଠିଟା ପଛେ ଦେବୁ ମୁଇଁ ଜାନିଛେଁ। ଇଟା, ଇ କାଗଜଟା ହେଆଡ଼େ ନି ଗଲା କିନି, ହେଥିର୍ ଲାଗି। ଗଣେଶ, ତ ଯେତେବେଳେ ବୃନ୍ଧସରା ନିଜର ଗୁରୁ ମାତାକେ କାମସରାକେ ହରଣ କଲା, ହରଣ କଲା। ତାଙ୍କର ଗୁରୁ ପିତା ବିଶ୍ୱାବସୁ ଋଷି ଜାନି ପାଇଲେ। ବେଶ, ବେଶ। କାଁ ବୋଇଲେ? କାଁ ବୋଇଲେ? ଏ ଆରେ ମୃଦୁସରା, ତୁହି ମନ୍ଦ କର୍ମ କଲୁ। ଆରେ ମୋହର ଭାରିଯାକେ ରେ ହରଣ କରିଲୁ। ତୁଇ ମୋର୍ ଶିଷ୍ୟ ହେଇକରି ମୋର୍ ପତ୍ନୀକେ ହରଣ କଲୁ, ତୋତେ ଅଭିଶାପ ଦଉଛେଁ ବୋଇଲେ। ଆରେ ଆଜି ଦିନୁ ଗଧ ରୂପରେ ହୋଇବୁ ଜନମ। ଆରେ ଗଧ ହୋଇଥିବୁ ବାବୁ ଯୁଗେ ଯୁଗେ ପୁଣ। 6 ପ୍ଲସ 6 ହରଣ 6, 6 ପ୍ଲସ 6 ହରଣ 6, ମହାଭାରତର ଉତ୍ତର କହ। ଆଜ୍ଞା, ଯେନ୍ ଚାରଟା ପାଞ୍ଚଟା ଚିଠି ଦେଇଛ, ସମସ୍ତ ଥର ଥର କରି କହିଦେମି, ଆର୍ ଚିଠି ନାଇଁ ଦେମି। କାଏଁ ଥିଲେ ଯଦି ଆପଣଙ୍କର ଆନ୍ସର ଚିଠିଟା ଖାଲି ଦଉଥିମି ବୋଇଲେ ଲୋକକେ ବୋର ବି ଲାଗିଯିବା, ନାଇଁ? କିନ୍ତୁ ସମସ୍ତଙ୍କର ଉତ୍ତର ଦେଇଦେମି ଆଜ୍ଞା। ସଖା। ଛାଡ଼ ମାଲ ଛାଡ଼। ତ କେନ୍ତା ହେଇଛେ? କେନ୍ତା ହେଇଛେ? ତ ସେ ମୃଦୁସ୍ୱରାକେ ବିଶ୍ୱାବସୁ ଋଷି ଅଭିଶାପ ଦଉଛନ୍। କାଁ ବୋଲିକରି? ଆରେ ମୋହର, ଆରେ ଆଜିର୍ ଦିନୁ ଗଧ ରୂପେ ହୋଇବୁ ଜନମ। ଆରେ ଯୁଗେ ଯୁଗେ ମୃଦୁସ୍ୱରାରେ ତୁଇ ଗଧ ହେବୁ ପୁନ। ତ ମୃଦୁସ୍ୱରା ବିଶ୍ୱାବସୁ ଋଷିକେ ମୁଡ଼ିଆ ମାଇଲା ଯେ ପ୍ରଭୁ, ଗୁରୁ, ମୁଇଁ ଅପରାଧ କରିଦେଇଛେଁ, ମତେ ଏଡ଼କିଟେ ଅଭିଶାପ ଦେଇ, ମୁଇଁ ଗଧ ରୂପରେ ଜନ୍ମ ହେମି। ବେଶ, ବେଶ। ହେଲେ ତମକେ ମୁଡ଼ିଆ ମାରୁଛେଁ, ମୁଇଁ ଗଧରୁ ଜନ୍ମରୁ ମୁକ୍ତି ହେମି କେନ୍ତା କରି ମତେ କହି। କେନ୍ତା କରି ମୁଇଁ ଗଧ ଜନ୍ମରୁ ମୁକ୍ତି ହେମି ବଏଲା। ତ ସେ ସମୟରେ କାମସରା କାଁ ବୋଲୁଛନ୍? କାଁ ବଏଲେ? ସଖା, ଆରେ ପଞ୍ଚୁ ପାଣ୍ଡବରେ ବାବୁ ଯଜ୍ଞ ଯେ କରିବେ। ଆରେ ଜରାସନ୍ଧର ଘରେ ବାବୁ ଯାଇ ନ ପଶିବେ। ସଖା, ତ ଯେତେବେଳେ ରାଜସୂୟ ଯଜ୍ଞ କରବେ ପଞ୍ଚୁ ପାଣ୍ଡବ, ତ ଜରାସନ୍ଧ ଲକ୍ଷେ ଉଣା। ପଢ଼ମି, ଗଙ୍ଗାପୁତ୍ର ଭୀଷ୍ମ ପିତାମହ କେଉଁ ପାପ କରିଥିଲେ ଯେ ଶରଶଯ୍ୟା ହୋଇଥିଲେ? ସଖା, ତ କେନ୍ତା ହେଇଛେ? ହଁ, ହଁ। ତ ଇ ସମୟରେ ଚାରି ଉଣା ଲକ୍ଷେ ରାଜା ଯେତେବେଲେ ଜରାସନ୍ଧ ବାନ୍ଧିକି ରଖିଥିବା, ରଖିଥିବା। ସେ ସମୟରେ କୃଷ୍ଣ, ଭୀମ ଆର୍ ଅର୍ଜୁନ ଜରାସନ୍ଧକେ ମାରିଯିବେ। ସଖା, ଆରେ ତାର ଶିଙ୍ଗ ଦ୍ୱାରେ ତୁଇ ବଧ ହୋଇଥିବୁ ରେ, ବଧ ହୋଇଥିବୁ। ତାର ଶିଙ୍ଗ ଦ୍ୱାରେ ତୁଇ ବଧ ହୋଇଥିବୁ ରେ, ହୋଇଥିବୁ। ସଖା, ଇ ସମୟରେ କାଁ ବୋଲିକିରି କହୁଛନ୍? ବିଶ୍ୱାବସୁ ଋଷି ମୁକ୍ତି ପଥ ଦେଖଉଛନ୍। ତୁଇ ଯେତେବେଲେ ଜରାସନ୍ଧର ଘରେ ଯେତେବେଲେ ଗଧ ହେଇକରି ଥିବୁ, ଆରେ ଶତ୍ରୁକୁ ଯଦି ଦେଖିବୁ, ଶତ୍ରୁକୁ ତୁଇ ଦେଖିଲେ ରଡ଼ିଟେ ଛାଡ଼ିବୁ ରେ, ତୁଇ ଛାଡ଼ିବୁ। ସଖା, ସେ ଜରାସନ୍ଧର ବାର ଦୁଆରେ ତୁଇ ଥିବୁ, ଆର୍ ଶତ୍ରୁକେ ଦେଖଲେ ତୁଇ ରଡ଼ି ଛାଡ଼ବୁ, ଜରାସନ୍ଧ ଜାନି ପାରବା। ଅଭିଶାପ ଦେଇ ଦେଇଛନ୍। ଯେତେବେଲେ କୃଷ୍ଣ, ଅର୍ଜୁନ ଆର୍ ଭୀମ ଯେତେବେଲେ ଜରାସନ୍ଧକେ ମାରି ଦେଇଛନ୍, ସଖା, ଆରେ ସେହି କାଳେ ଆର୍ ତିନି ରଡ଼ି ସେ ଗଧ ଛାଡ଼ିଲା। ସଖା, ଯେତେବେଲେ ତିନି ରଡ଼ି ସେ ଗଧ ଯେତେବେଲେ ରଡ଼ି ଦେଲା, ହଁ, ହଁ। କୃଷ୍ଣ ଭଗବାନ ତାର ପାଦକେ ଧରିଛନ୍। ଧରିଛନ୍। ଯେତେବେଲେ ପାଦକେ ଧରି ଦେଇଛନ୍, ହଁ, ହଁ। ଆର୍ ତାର ତୁଣ୍ଡରେ ଯେତେବେଲେ ଶଙ୍ଖ ଭରି ଦେଇଛନ୍, ବେଶ। ଆରେ ସେହି ଦିନୁ ସେହି ଗଧ ଆଜ୍ଞା ମୁକ୍ତି ପାଇଲା। ଇଟା କେନ୍ ପୁରାଣର କଥା? ଆଜ୍ଞା, ମହାଭାରତ ଦେଖିବ ସେ ସଭା ପର୍ବକୁ। ଆଜ୍ଞା, ମହାଭାରତ ଦେଖିବ ସେ ସଭା ପର୍ବକୁ। ଆରେ କ୍ଷମା କରିଥିବ ଆଜ୍ଞା ଇ ହୀନ ଚାଣ୍ଡାଲକୁ।